ଆଜି ସକାଲୁ ସକାଲୁ ମୁଇଁ ରେଡି ହେଇକିରି ବାହାରି ପଡଲି ବଲାଙ୍ଗୀର ଟିକେ ଯିବାର୍ ଲାଗି। ଆଉ ଦେଖିଲି ଯେ ମୋର୍ ପାଖେ ଭଲ୍ ଚଷମାଟେ ନାଇନ, ତ କାଣା କର୍ମା, ଚାଲ ଛକୁ ଚଷମାଟେ ଧରି ଆଏମା। ଆଉ ମୁଇଁ ପଲେଇ ଆଇଲି ଆମର୍ ଛକେ ଯେନ୍ ଅଛେ ବୟ ଜୋନ୍ ସେଲୁନ୍। ସମସ୍ତେ ଭାବୁଥିବ ଇ ସେଲୁନ୍‌ରେ ଚଷମା? ହଁ, ଚାଲ ଭିତରକେ ଏଣ୍ଟ୍ରି ତ କର୍ମା। ଆଉ ଭିତରକେ ଯେତେବେଲେ ମୁଇଁ ଏଣ୍ଟ୍ରି କଲି, ଅରୁଣ ଦା ଏ ଜାଗାରେ ବାଲ୍ କାଟୁଥିଲେ। ଆଉ ଇ ସେଲୁନ୍‌ରେ ଦୁହି ଭାଇ ମିଶିକିରି ବାଲ୍ କାଟସନ୍, ଇନର୍ ସର୍ଭିସ ବହୁତ ଭଲ୍ ଲାଗ୍ସି। ତ ମୁଇଁ ଆସିଥିଲି ବୟ ଜୋନ୍‌କେ ଗୁଟେ ଭଲ୍ ଚଷମା ନେବାର୍ ଲାଗି। ଆଉ ମୁଇଁ ଏନେ ଦେଖିଲି ଯେ ଛୋଟ୍‌ରୁ ନେଇକିରି ବଡ଼୍ ତକ୍ ସବୁ ଭେରାଇଟି ଚଷମା ମାନେ ଆଭେଲେବୁଲ୍ ଅଛେ। ତାପରେ କେପ୍ ମାନେ ଭେରାଇଟି ଭେରାଇଟି ଅଛେ, ଇୟରିଂ ଅଛେ, ଚେନ୍ ଅଛେ, ସବୁ ପ୍ରକାର ଚାବି ରିଙ୍ଗ ବି ଅଛେ, ପର୍ସ ବି ଅଛେ, ଆଉ ସ୍ମାର୍ଟ ୱାଚ୍ ବି ଆଭେଲେବୁଲ୍ ଅଛେ। ଆଉ ଚଷମାର କଲେକ୍ସନ ଦେଖମା ବୋଲେ କମ୍ ଦାମରୁ ନେଇକିରି ଅଧିକା ଦାମ ତକ୍ ସବୁ ଭେରାଇଟି ଅଛେ। ଆଉ ମସ୍ତ ଚେନ୍ ମାନେ ବି ଇ ଜାଗାରେ ଅଛେ। ଆଉ ଦେଖବାର୍ କେ ଗଲେ ଇ ଜାଗାରେ ଇୟରିଂ ମାନେ ବି ସବୁ ଆଭେଲେବୁଲ୍ ଅଛେ। ଆଉ ଦେଖବାର୍ କେ ଗଲେ ଚାବି ରିଙ୍ଗ ମାନେ କମ୍ ଦାମରୁ ନେଇକିରି ଅଧିକା ଦାମ ତକ୍ ସବୁ ଭେରାଇଟି ଚାବି ରିଙ୍ଗ ମାନେ ବି ଇନେ ଆଭେଲେବୁଲ୍ ଅଛେ। ତାପରେ ପର୍ସ ମାନେ ବି ସବୁ ଭେରାଇଟି ପର୍ସ ମାନେ ଇନେ ମିଲିଯିବା। ସବୁ ଭେରାଇଟିର ସ୍ମାର୍ଟ ୱାଚ୍ ବି ଇନେ ଅଛେ, ଚେନ୍ ବାଲା ହଉ କି ଫିତା ବାଲା ହଉ। ଆଉ ବହୁତ ଡିଜାଇନର ଡିଜାଇନର ନେଲ୍ କଟର ମାନେ ବି ଅଛେ, ଦେଖବାର୍ ଲାଗି ବହୁତ ସୁନ୍ଦର ଲାଗୁଛେ। ଆଉ ବହୁତ ଡିଜାଇନର ଇ ଜାଗାରେ ସୁନ୍ଦର ସୁନ୍ଦର ବଲା ବି ଇ ଜାଗାରେ ଅଛେ। ଆଉ ତୁମେ ଯେନ୍ତା ଷ୍ଟାଇଲରେ କହବ ହେନ୍ତା ଷ୍ଟାଇଲରେ ଇ ଜାଗାରେ ତୁମର ହେୟାର ଷ୍ଟାଇଲ ବି ହେଇଯିବା। ଆଉ ଇ ଜାଗାରେ ଫେସ୍ ୱାଶ ବି ହେବା, ଆଉ ଫେସିଆଲ ବି ହେବା, ଆଉ ମସାଜ ବି ହେବା। ଇ ସବୁ ଜିନିଷ ଗୁଟେ ଦୁକାନ। ଆଉ ଇ ଦୁକାନ ଏତ୍କି ଫେମସ ଅଛେ ଯେ ଦେଖ, ଆମର ସରୋଜ ଦାଦା ବଲାଙ୍ଗୀରରୁ ଇନକେ ହେୟାର ଷ୍ଟାଇଲ କରବାର୍ ଲାଗି ପଲେଇ ଆସିଛନ୍। କାଁ କରି ଜାନିଛ? କାଏଁ ଲାଗି ରିସେଣ୍ଟଲି ଏବେ ଉମା ଦାର ଗୁଟେ ସ୍ୟାଡ୍ ସଙ୍ଗ ସୁଟିଂ ଅଛେ। ସବୁ ଷ୍ଟାଇଲର ଚଷମା ଆଗେ ମୁଇଁ ଟ୍ରାଏଲ୍ କରି ଦେଖିଲି, ବାକି ସବୁ ଚଷମା ପୁରା ମତେ ବହୁତ ଭଲ୍ ଲାଗୁଥିଲା। ଆଉ ମୁଇଁ ସବୁ ଚଷମାରୁ ଗୁଟେ ଚଷମା ଚୁଜ୍ କଲି, ଆଉ ଅରୁଣ ଦା ମତେ ବହୁତ ଭଲ୍ ରେଟ୍ ବି ଲଗାଲେ। ସରୋଜ ଦାକେ ଇ ଜାଗାରେ ଗୁଟେ ସ୍ପେଶାଲ ଗିଫ୍ଟ ବି ଦିଆ ହେଲା, କାଏଁ ଲାଗି ସେମାନେ ବଲାଙ୍ଗୀରରୁ ଆମର ହଟୁକୁଲ ଛକେ ବାଲ୍ କାଟି ଆଇଛନ୍। ଆଉ ଇଟା ହେଲେ ବୟ ଜୋନ୍‌ର ଓନର ଅରୁଣ, ଯେ କି ମତେ ବହୁତ ଭଲ୍ ରେଟ୍ ଲଗାଲେ। ଆଉ ଇତାର ପ୍ରପର ଲୋକେସନଟା ହେଲା ହଡୁକୁଲ ଛକ୍, near Bai petrol pump. Petrol pump ସାଇଡ୍‌ରେ ଯେନ୍ ବୟ ଜୋନ୍ ସେଲୁନ୍‌ଟେ ଅଛେ, ସେଲୁନ୍‌କେ ଆସବ, ବାଲ୍ କାଟବ, ଚଷମା ଘେନବ, ସ୍ମାର୍ଟ ୱାଚ୍ ପିନ୍ଧବ, ଆଉ ଭିତରୁ ପୁରା ହ୍ୟାଣ୍ଡସମ୍ ହେଇକିରି ବାହାରବ। ତ ଲେଟ୍ କାହିଁ କଲ, ୱାନ୍ ଟାଇମ୍ ଷ୍ଟୋରକେ ଭିଜିଟ୍ କର।